ଆଜି ଆମେ ବାହାରି ଯାଇସୁଁ ସପିଂ କରବାର୍ ଲାଗି। ତ କାଣା ହଉଛେ, ଚାଲ ଦେଖୁଛେଁ। ପହେଲା ତ ଆମେ ପଲେଇ ଆଏସୁଁ ATM ମସିନ୍‌କେ। ସେ ATM ନୁ ନୋ କ୍ୟାସ୍ ବତଉଥିସି। ତାପରେ ହେନୁ ଆମେ ଭାଗି ଆଏସୁଁ ସିଧା ଚପଲ ଦୁକାନକେ। ବହୁତ ସାରା ଚପଲ ଦେଖି ଦୁଖା କରି ଗୁଟେ ଚପଲ ଫାଇନାଲ୍ କରସୁଁ। ତାପରେ ଦୁକାନର ଭିତରକେ ଆଏସୁଁ, ସାମାନ ଦେଖୁଥିସୁଁ ବୋଲେ ଇ ଦୁକାନର ବୁଢ଼ା କହେସି, ଭିଡିଓ ନି ବନା ବୋଲସି ମତେ। ତ ହେ ଦୁକାନନୁ ବାହାରି କରି ଆମେ ପଲେଇ ଆଏସୁଁ ସିଧା କପଡ଼ା ଦୁକାନ। ଇନ ତ କିହେ ଗୁଟେ ବି ନି ଥନ୍। ଦୁକାନେ କିହେ ନି ନ ରେ ବୁଆ ବୋଲି କରି ତଲକେ ପଲଉଥିସି। ତାପରେ ମୁଇଁ କହେସି, ଅନୁକେ ରେ ଆସଲେ ନ ରେ, ଆ ଜଲଦି ଆ କହେସି, ଓ ଇ ଆସି ଯାଏସି। ତାପରେ ଆମର୍ ବିଲ୍ ବନାସୁଁ, ଆମେ ଚାଲି ବସସୁଁ। ତାପରେ ଦୁକାନ ବାଲା କହେସି, ପଇସା ନି ଦେନ, କେନ୍ତା ଚାଲି ବସବ ନ କେଁ ବୋଲସି ବୋଲେ ପଇସା ଦେସୁଁ, ଆମେ ଚାଲି ବସସୁଁ ବାହାରକେ ସିଧା। ବାହାରକେ ଆଏସୁଁ, ଇ କହେସି ଯେ ମୁଇଁ ବି ଚପଲ ଘିନ୍ମି, ମୋର୍ ଲାଗି ବି ଚପଲ ବାଛି ଦେବ, ଚାଲ ବୋଲସି। ଆଉ ଇ ବାବୁ ତାର୍ ଗର୍ଲଫ୍ରେଣ୍ଡ ସାଙ୍ଗେ ହମେଶା କଥା ଲାଗୁଥିସି ନ, ଯେତେବେଲେ ଦେଖୁ ଭିଡିଓ କଲ୍। ଆଉ ଇତାର୍ ଲାଗି ଚପଲ ଘିନି ଦେଉଥିସୁଁ ଯେ ଇ ଖୁସ୍ ହେଇଯାଉଥିସି ନ ପୁରା। ତାପରେ ଚପଲ ଘିନି କରି ବାହାରି ଆଏସୁଁ। ଆଉ ବାହାରି ଆଏସୁଁ, କାଣା ଗୁଟେ ଖାଉଁ ବୋଲସୁଁ ବୋଲେ କିଛି ଗୁଟେ ବି ନାଇଁ ଖାଉଥେ। କହେସି, ଚାଲ ମୁଇଁ ତମକେ ଜୁସ୍ ପିଲାମି ବୋଲସି। ଆଉ ଯାଇକରି କୁସେର୍ ବନା ଧରି ଦେସି ଫେର୍ 20 ଟଙ୍କିଆଟା। ପଇସା ଫେର୍ ତାପନେ ନି ଦିଆ, ମତେ ଦେ ବୋଲସି। କଥା ମାନବାର୍‌କେ ତ ପଡ଼ବା ନି, ବଡ଼ ଲୋକ୍ ଏ ତାପନେ। ଆଉ ମୁଇଁ ଖର୍ଚ୍ଚା ବର୍ଚ୍ଚା କରି ନି ପାରେ ନ ବୋଲସି, ପଲେଇ ଆଏସୁଁ ସିଧା ଘର୍। ଘରକେ ଆସିକରି ଦେଖସୁଁ ଯେ ଘର୍ ତାଲା ଦିଆ ହେଇଥିସି। ଫେର୍ ଯାଏସୁଁ, ଆନି ଆଏସୁଁ ମୋର୍ ବାପାନୁ ଚାବି। ଆଉ ଆନିକରି ଖୋଲି ଦେସୁଁ ତାଲା। ଫେର୍ ଆସି ଯାଏସନ୍ ଆମର୍ ଘରକେ ନୂଆ। ମତେ ଲାଗି ଯାଏସି ବୋରିଂ। ହେଥିର୍ଲାଗି ଆମେ ବାହାରି ପଡ଼ୁସୁଁ ଗୁପଚୁପ୍ ଖାଇ ଯିବାର୍ ଲାଗି। ଆଉ ଦେଖସୁଁ ଯେ ଗୁପଚୁପ୍ ବାଲା ନ ବହୁତ ଭିଡ଼୍ ଥିସି। ହେଥିର୍ଲାଗି ଇନ ବସିକରି ଆମେ ଟିକେ ଫଟୋ ନେଇ ବସସୁଁ। ତାପରେ ଯାଏସୁଁ, ଗୁପଚୁପ୍ ଖାଇ ଦେସୁଁ। ତାପରେ ପ୍ୟାକ୍ କରି ବସସୁଁ, ପଲେଇ ଆଏସୁଁ। Thank you guys watching my video. Bye bye. Please like and subscribe.